ଜୁହାର, ଜୟ ମା ସମଲେଇ। ଫେର୍ ଆଉ ଗୁଟେ ଭିଡିଓକେ ସମସ୍ତଙ୍କୁ ସ୍ୱାଗତ। ଆଜି କିଛିଟା ଅଲଗା ଦେଖବାକେ ମିଲବା। ଆଉ ଆଜି ଆମେ ଖେତ୍କେ ଟିକେ ଯିମା, ଯେନେ କି ଚାଷ୍ କରା ହେଇଥିଲା, ଗଲା ଥର ଦେଖେଇଥିଲି ଆପଣଙ୍କୁ ପୁରୁଣା ଭିଡିଓରେ। ଚାଲୁନ୍ ଯିମା ଖେତ୍। ଏବେ ଆସ୍ଲିନ ମୁଇଁ ଇଟା ଖେତ୍କେ। ଦେଖି ପାରୁଥିବେ, ସବୁଆଡ଼େ ଧାନ୍ ରୁଆ ରୁଇ ସରଲାନ। ଆଉ ଧାନ୍ ଜଗା ସରଲା ପରେ ଇଟା କେନ୍ତା କାଣା ଅଛେ ତାର୍ କଣ୍ଡିସନ୍ ଧାନ୍ର, ଟିକେ ଦେଖବାକେ ପଡ଼ବା। ହେଥିଲାଗି ମୁଇଁ ଇଟା ଦେଖି ଆସିଛେଁ ଆଜି। ଆଉ ଚନା ବାଏର୍ ଆଡ଼େ ବି ଟିକେ ଯିମା, ଚନା କେନ୍ତା ହେଇଛେ ଯେ, ମାକର୍ ଖାଇଲେନ କି କେନ୍ତା କାଣା ହେଇଛେ। ଇଟା ଆମର୍ କୁଇଡୁଲିଟା, କୁଇଡୁଲିରେ ବଢ଼ିଆ ହେଇଛେ। ଖରା ମାସରେ ଟିକେ ଭଲ୍ ହେସି, କାଏଁଥିର୍ ଲାଗି ବଏଲେ ପାଏନ୍ ଟିକେ ଠିକ୍ ହିସାବେ ରଖି ହେସି। ଆଉ ଏବେ ପାଏନ୍ ମାନେ ଲଗା। ଆମର୍ ଗାଁ ଗହଲି ମାନକେ ଦେଖୁଛନ୍ କି ନି, ମେଢ଼ି ମାନେ କେନ୍ତା ସେ ଚାଷ୍ ଜମି ଭିତର୍ ମାନକେ ବି ଆସୁଛନ୍। ଆଉ ପ୍ରାୟତଃ ଇମାନେ କିଛି ଲୋକସାନ୍ ନାଇଁ କରନ୍, କାଏଁଥିର୍ ଲାଗି ବଏଲେ ଇଟା ଖାଇବାର୍ ଜିନିଷ୍ ହେଲେ ଖାଇଦେତେ, ଯେନ୍ତା କି ଚନା, ମୁଗ୍, ବିରି ମାନେ। ଏବେ ଧାନ୍ ଚାଷ୍କେ ଇମାନଙ୍କର କିଛି ବେଶୀ ଇଫେକ୍ଟ ନାଇଁ ପଡ଼େ। ଇଟା ହଉଛେ ଆମର୍ ଜମି। ଜମିର୍ ପାଖେ ଆଖେ ଗଛ୍ ପତର୍ ଟିକେ ନାଇଁ ଥିଲେ ଭଲ୍ ଚାଷ୍ ହେସି, କାଏଁଥିର୍ ଲାଗି ବଏଲେ ପତର୍ ମାନେ ପଡ଼ସି ସେ ଗଛର୍ଟା, ତ ଟିକେ ଅସୁବିଧା ହେସି। ଏବେ ଇଟା ହଉଛେ ଆମର୍ ଆମ୍ ଗଛ୍, ବଡ଼୍ ଆମ୍ ଗଛ୍, ଆଉ ଏନେ ଖଟା ଆମ୍ ହେସି। ଆମ୍ ବଉଲ୍ ମାନେ କେନ୍ତା ଆସିଛେ ଦେଖି ପାରୁଥିବେ। ଇଥର ବହୁତଟେ ଆମ୍ ଫଲବା। ଗତ ବର୍ଷ ଆମ୍ ଗୁଟେ ନାଇଁ ଆସିଥେରି ଆମ୍ ଗଛେ, ଇଥର ଆମ୍ ଫଲବା। ଆମର୍ ଉଇଲଡଙ୍ଗାର ଗୁଟେ ଆଏର୍ ଗୁଟେ ଭାଙ୍ଗି ଯାଇଛେ, ଦେଖି ପାରୁଥିବେ। ଏଟାକେ ପଥର୍ ମାନେ ଦେଇକରି ଫେର୍ ସେଟିଂ କରିକିନା ଠିକ୍ କରବାକେ ପଡ଼ବା। ଆଉ ଏଟା ମେ ବି ମୂଷା ଦୁଇଲ୍ ମାନେ ଯେନ୍ ଅଧିକା ହେଇଥିସି, ହେଥିର୍ ଲାଗି ଏନ୍ତା ହେଇଥାଇପାରେ, ଯାହା ଭାବବାର୍ କଥା। ଆଉ ଇ ସାଇଡ୍ରେ ଦେଖୁନ୍, ଏଟା ବି ଚାଷ୍ ଜମି ଏ। ଇନ ନାଇଁ ଜଗାବାର୍ ତାହେଲେ ପହ୍ଲା, ଆଜି କାଲି ଭିତରେ ମେ ବି ଜଗାବେ। ଏଟା ପହ୍ଲା ମାରୁଛନ୍, ସବକର୍ଟା ଇଆଡ଼େ ସରିଗଲାନ, ବାହାଲ୍ ଜମି ମାନଙ୍କର୍ଟା। ଏଟା ଗୁଟେ ଜାଗା ଅଛେ ତେନ୍। ଆଉ ତାଙ୍କର୍ କାମ୍ ମାନେ ବି ଥିଲା ତାହେଲେ ବୋଧେ, ଆଉ ହେଥିର୍ ଲାଗି ଏଟା ରହିଯାଇଥିଲା। ଏଡ଼େଟେ ଜମିକେ ଇ ଛୋଟିଆ ମେସିନ୍ରେ ହିଁ କାଦ କରିକିନା ସବୁ ରେଡ଼ି କରି ପକାସନ୍, ଦେଖି ପାରୁଥିବେ। ଏବେ ଯିମା ଆମେ ଚନା ଆଟ୍କେ, ଏଇଟା ଚନା ଆଟ୍କେ ଆସ୍ଲୁନ। ଆଉ ଇନ ଟିକେ ଦେଖମା ଚନା କେନ୍ତା କାଣା ହେଇଛେ ଯେ। ଦେଖି ପାରୁଥିବେ, ଚନା ବି ହେଲାନ। ଆଉ ଚନା ଟିକେ ଫଟେ ଦେଖମା। ବାପ୍ ରେ ବାପ୍, ଚନା ତ ପୁରା ରେଡ଼ି ହେଇଗଲାନ। ଆଉ ଏଟାକେ ଟିକେ ଜୁଗବାର୍ କଥା। ଏବେ ତ ମାକର୍ ମାନେ ଯେନ୍ତା ହିସାବେ ଆସୁଛନ୍ ଯେ, ସବୁ ସରେଇ ଦେବେ। ଆଉ ଇ ବର୍ଷ ଖରା ବି ବହୁତ ବଢ଼ିଗଲାନ, ହେଥିର୍ ଲାଗି ବୋଇଲେ ମାକର୍ ମାନେ ବି କିଛି ଖାବାକେ ନାଇଁ ପାଇବାର୍, ଯେନେ ଯେନ୍ଟା ମିଲୁଛେ ଖାଇତେଲ୍ ଯାଉଛନ୍। ଆଉ ଏଇଟା ଦେଖୁଥିବେ, କେନ୍ତା ସୁଖା ପଡ଼ିଗଲାନ, ଜମି ମାନେ ପୁରା ଫାଟିଗଲାନ। ଯେନ୍ ଜାଗାରେ ଚାଷ୍ ହଉଛେ ସେଟା ଖାଲି ଚାଷ୍ ହଉଛେ, ବାକି ଜାଗା କେନ୍ତା ହେଲାନ ଦେଖି ପାରୁଥିବେ, କେନେ କେନ୍ତା ଟିକେ ପାଏନ୍ ଅଛେ, ବାକି ସୁଖା ହେଇଯାଇଛେ, ସୁଖା ଏରିଆ। ଆଉ ଏଇଟା ଲାଲଫଲ୍ ଟିକେ ହେଇଛେ ନଦୀ ଖଣ୍ଡିରେ, ଦେଖି ପାରୁଥିବେ କେନ୍ତା ହେଇଛେ, ମାନେ ଅଧା ଶୁଖି ସାରିଲାନ, ଅଧା ହଉଛେ, ଆଉ ଫେର୍ ଆଉ ଥରେ ଫୁଲ୍ ଫୁଟୁଛେ, ବୋଇଲେ କଣ୍ଟିନ୍ୟୁଅସଲି ହଉଛେ ସେଟା। ୱାଲ୍ କ୍ଲାଇମ୍ବିଂ ଆକ୍ଟିଭିଟି ତ ବହୁତ ଦିନ ନାଇଁ କରବା, ଯେନ୍ଟା କି ମାଉଣ୍ଟେନିଂରେ କରାହେସି। ଆଉ ଆଜି ଟିକେ ଗଛ୍ ଚଢ଼ି ଦେଖମା। ଇ ଗଛ୍ ଚଢ଼ା ଚଢ଼ି ମୁଇଁ ବହୁତ ଆଗରୁ ପ୍ରାକ୍ଟିସ୍ କରୁଥିଲି, ଯେନ୍ ଟାଇମ୍ରେ ଦିଲ୍ଲୀ IMFରେ ଟ୍ରେନିଂ ମାନେ ଆମର୍ ଚାଲିଥିଲା। ଇଣ୍ଡିଆନ୍ ମାଉଣ୍ଟେନିଂ ଫାଉଣ୍ଡେସନ୍ ବୋଲି ଗୋଟେ ଅଛି ଦିଲ୍ଲୀରେ, ସେନ ଆମର୍ ଟ୍ରେନିଂ ମାନେ ଯେତେବେଲେ ଚାଲୁଥିଲା, ସେ ଟାଇମ୍ରେ କରା ହଉଥିଲା। ତ ଫାଇନାଲି ଯଦି ତମେ ଗଛ୍ଟେ ଚଢ଼ବ ଆଉ ଉପରକେ ଯିବ ନା, ସେନେ ସରାଉଣ୍ଡିଂ ଭ୍ୟୁଟେ ନେବ ବୋଇଲେ ବହୁତ ଭଲ୍ ଲାଗ୍ସି। ସେନ ଭ୍ୟୁ ମାନେ ବି ଦେଖବାର୍ ଗୁଟେ ଅଲଗ୍ ନଜାରା ଥିସି। ତ ଫାଇନାଲି ଆମେ ଚଢ଼ମା ଟିକେ ଉପରକେ, ଉପରେ ଗଲା ପରେ ଦେଖବେ କେନ୍ତା ଭ୍ୟୁ ମିଲବା ଆମକେ, ମାନେ ଗୁଟେ ଅଲଗ୍ ହି ଦୁନିଆ। ମୁଇଁ ଭିଡିଓ ମାନେ ଯାହା ବି କରୁଛେଁ, ଏଇଟା ମୋର୍ ମୋବାଇଲରେ ହିଁ କରୁଛେଁ, କ୍ୟାମେରା ତ ନାଇଁନ ମୋର୍ ପାଖେ ଏବେ ଆଭେଲେବୁଲ୍। ଆଉ ମୁଇଁ ଫାଇନାଲି ଏଇଟା ଉପରକେ ପଲେଇ ଆସିଲିନ। ଏଇନା ମିଟୁ ଗୁଡ଼ା ଗୁଟେ ଅଛି, ମିଟୁ ଗୁଡ଼ାକେ ଟିକେ ଦେଖମା ଆମେ, ମିଟୁ ମାନେ ଭିତରେ ଅଛନ୍ କି ନାଇଁନ। ଦେଖିପାରୁଥିବେ, ମିଟୁ ତ ନାଇଁନ, ମିଟୁର ଛୁଆମାନେ ଭିତରେ ଅଛନ୍। ଆଉ ଗୁଟେ ୟୁନିକ୍ ଜିନିଷ୍ ଦେଖବାକେ ମିଲଲା। ଆଉ ବାହାରର ନଜାରା ଟିକେ ଦେଖମା। ୱାଓ, ଦେଖିପାରୁଥିବେ କେନ୍ତା ନଜାରା ଅଛେ ବାହାରେ। ସେ ସାଇଡ୍କେ ଅଛେ ହେଟା ନଦୀ, ଚିରବନ୍ଧନ ପଡ଼ିଛେ, ହେଥିଲାଗି ବୋଲି ଦେଖା ନାଇଁ ଯିବା ନଜାରା ଟିକେ ନଦୀରଟା, ନାହେଲେ ନଦୀର ଭ୍ୟୁ ପୁରା ଆଏସି ଇନୁ। ଉପରୁ ଗୁଟେ ଭିଜୁଆଲଟା ବହୁତ ବଢ଼ିଆ ଆଏସି। ଦେଖିପାରୁଥିବେ କେନ୍ତା ନଜାରା ଅଛେ, ମାନେ ଚାଷ୍ ଜମି ମାନକର୍ ଭ୍ୟୁ ମାନେ ଯେତେ ଏଇଟା ଦେଖୁଛନ୍, ସବୁଆଡ଼େ ଜଗା ସରଲାନ, ପ୍ରାୟତଃ ସବୁ ସରିଗଲାନ। ଆଉ ସେ ସାଇଡ୍ରେ ଗୁଟେ ମାଉଣ୍ଟେନ୍ ରେଞ୍ଜ ଦେଖାଯାଉଥିବା। ଦେଖୁନ୍, ଇ ଯେନ୍ ମାଉଣ୍ଟେନଟା ଜୁମ୍ କରିକି ଦେଖଉଛେଁ, ଇନୁ ମୁଇଁ ଚଢ଼ିକିରା ଆର ସାଇଡ୍ରେ ଗୁଟେ ଅଛେ ଆମଗାଁ ବୋଲିକିରି ଜାଗା, ସେ ଜାଗାରେ ମୁଇଁ ସେ ଲାଷ୍ଟ ପଏଣ୍ଟଟା ଯେନ୍ ଅଛେ, ମାଉଣ୍ଟେନ୍ ରେଞ୍ଜର ପୁରା ଲାଷ୍ଟ ପଏଣ୍ଟଟା। ସେ ଲାଷ୍ଟରେ ଓହ୍ଲେଇ କରି ଆସୁଥିଲି, ମାନେ ଯେତେବେଲେ ମାଉଣ୍ଟେନିଂରେ ଯାଉଥିଲି ପାହାଡ଼ ଚଢ଼ି, ସେ ଟାଇମ୍ରେ ମୁଇଁ ଇ ଜାଗାରେ ପ୍ରାକ୍ଟିସ୍ ପତର୍ କରୁଥିଲି। ମାନେ ୱିଦିନ୍ ହାଫ୍ ଡେରେ ଇଟା ସବୁ କଭର୍ କରୁଥିଲି, ଇ ରେଞ୍ଜଟା ଯେନ୍ଟା ଥିଲା। ଟିକେ ଉପରୁ ଭ୍ୟୁ ନେଇଯିମା, ଦେଖିପାରୁଥିବେ, ଟିକେ ସେଲଫି ନେଇଯିମା ବୋଇଲି। ଆଉ ଇଟା ଆମର୍ ଚାଷ୍ ଜମି ମାନେ ଏନେ ସବୁ ଅଛେ। ଏଟା ଉଇଲ୍ ଡଙ୍ଗା ମାନେ ଅଛେ, ତାର୍ ବ୍ୟାକ୍ ସାଇଡ଼୍ରେ ତ ନଦୀ ମୁଇଁ ଦେଖିଥିଲି। ଆଉ ଦେଖୁନ୍, ଏବେ ଆମର୍ ଗାଁକେ ଟିକେ ଦେଖମା। ସେ ଜାଗାଟା ଯେନ୍ ଦେଖାଯାଉଛେ ଘର୍ କେତେଟା, ହେଟା ହଉଛେ ଆମର୍ ଗାଁ। ଆଉ ଏଇଟା ଚାଷ୍ ଜମି ମାନେ, ଆଉ ସେ ଉପରକେ ଅଛେ, ବନ୍ଧ ଅଛେ ଆମର୍। ଏଇଟା କୁଡୁଲିଟା, କୁଡୁଲି ଯେନ୍ଟା କୁହାହେସି, ଆମର୍ ଜମି ମାନେ ଯେନ୍ଟା। ଆଉ ଇ ଯେନ୍ ଗଛ୍କେ ଚଢ଼ିଛେଁ ମୁଇଁ, ଏଇଟା ହଉଛେ ମହୁଲ୍ ଗଛ୍। ମହୁଲ୍ କୁଚି ମାନେ ବି ବହୁତଟେ ଆସ୍ଲାନ, ଏବେ ମହୁଲ୍ ପଡ଼ବା ଇ ଭିତରେ। ସେଇଟା ଗୁଟେ ଆମ୍ ଗଛ୍ଟେ, ହେ ଆମ୍ ଗଛ୍ର ଆମ୍ ବହୁତ ମିଠା ଲାଗ୍ସି। ମହୁଲ୍ ଇଥର ପଡ଼ବାକେ ଯାଉଛେ, ତ ହେଥିର୍ ଲାଗି ସେ ଗଛ୍ ତଲ୍ ମାନକେ ସବୁ ସଫା କରା ହଉଛେ ପୁଡ଼େଇ କରି। ଆଉ ଏବେ ଟିକେ ଭ୍ୟୁ ଦେଖୁନ୍, ଜୁମ୍ କରି ଦେଖଉଛେଁ, ଏଇଟା ହଉଛେ ଆମର୍ ଗାଁ। ଗାଁର ଘର୍ ମାନେ କେନ୍ତା ଦେଖାଯାଉଛି ଦେଖୁନ୍। ଆମର୍ ଗାଁର ପଛ୍ ସାଇଡ଼୍ରେ ଗୁଟେ ପାହାଡ଼ ଦେଖା ଯାଉଛେ, ଦେଖି ପାରୁଥିବେ। ସେଟା ହଉଛେ ସୁଲିଆ ପାହାଡ଼, ଯେନ୍କି ଆମେ ସୁଲିଆ ଯାତ୍ରା ଦେଖି ଯିବାର ହେଇଥିଲା, ଗଲା ଭିଡିଓରେ ଦେଖେଇଥିଲି ମୁଇଁ ଆପଣମାନକେ। ସେଟା ହଉଛେ ସୁଲିଆ ପାହାଡ଼। ଆଉ ଏଇଟା ସରାଉଣ୍ଡିଂ ଭ୍ୟୁ ଟିକେ ଦେଖିଦଉନ୍, ସବୁଆଡ଼େ ନଜାରା କେନ୍ତା ଅଛି। ଆଉ ଇ ତଲେ ଗୁଟେ ଚୁଆଁଟେ ଅଛି, ସେଇଟା ଦେଖିପାରୁଥିବେ। ହେନେ ଏବେ ଗାଧା ଗୁଧି ଟିକେ କର୍ମା ଆଉ ଘରକେ ଯିମା। ଆଉ ଏଇଟା ସେଲଫି ଟିକେ ନେଇଯିମା ଉପରୁ। ଏଇଟା ଉପରର ଭ୍ୟୁଟା। ମହୁଲ ଗଛ୍ ଟିକେ ହେତ୍କି ଷ୍ଟ୍ରଙ୍ଗ ନାଇଁ ଥାଏ, ହେଥିର୍ଲାଗି ଟିକେ ସପୋର୍ଟିଂ ନେଇକରି ରହବାକେ ପଡୁଛେ ଉପରେ। ଆଉ ଯେନ୍ଟା କି ରେଙ୍ଗାଲ ଗଛ୍ ହେଲା, ଆଉ ଅଲଗା ବାକି ଗଛ୍, ସେଟା ଟିକେ ଷ୍ଟ୍ରଙ୍ଗ ଥିସି। ଏବେ ଦେଖୁନ୍, ମହୁଲ କୁଚି ମାନେ ଆସ୍ଲାନ। ଏଇଟା ଛୋଟ୍ କୁଚି ହେଇଛେ ତା। ଏବେ ଦେଖୁନ୍, ଏଇଟା ଗୁଟେ ବଡ଼୍ କୁଚି ହେଲାନ। ଆଉ ଏଇଟା କୁଚି ହେଇ ସାରିଲା ପରେ ଏବେ ଇନୁ ମହୁଲ ଫଲବା, ମହୁଲ ଫୁଲଟା ସେତ୍କେ ପଡ଼ବା ତଲେ। ସେ ମହୁଲ ଫୁଲଟା କଲେକ୍ଟ କରିକିନା ସେଟା ବିକା ହେସି। ଏବେ ଚାଲ ଯିମା ଗାଧି, ବହୁତ ଲେଟ୍ ହେଇଗଲାନ, ଟିକେ ଗାଧା ଗୁଧି କର୍ମା ଆଉ ଘରକେ ଯିମା। ଆଉ ଏବେ ତ ନଦୀକେ ଗାଧି ଗଲେ ଲେଟ୍ ହେଇଯିବା, ମାନେ ନଦୀକେ ଯିବ ଗାଧି ଆସ୍ବ ବେଲେ ତ ଖରାରେ ସିଝିଯିବ, ହେଥିର୍ଲାଗି ବୋଲି କୁଆଁରେ ଗାଧେମା। କୁଆଁର ପାଏନ୍ ବି ବଢ଼ିଆ ଅଛେ। ଆଉ ଇ ଭିଜୁଆଲଟା ନେବାର୍ ଲାଗି ମାନେ କ୍ୟାମେରା ଷ୍ଟାଣ୍ଡ ତ ଏବେ ନାଇଁନ ଫିଲହାଲ, ସେଥିର୍ଲାଗି ବୋଲି ଗୁଟେ ନ୍ୟାଚୁରାଲି ଗୁଟେ ଗଛେ ରଖିକିନା ଏଇଟା ସୁଟ୍ କରୁଛେଁ। ତ ହେଥିର୍ଲାଗି ସାଇଡ଼ରୁ ହେଇଛେ ତ ଏନ୍ତା ଦିଶୁଛେ, ନାହେଲେ ଭଲ୍ ଅଛେ ଜାଗାଟା। ଗୁଟେ ବୁଟ୍ ତ ପକେଇଦେଲି, ହେଲେ ଭିତରେ କାଣା ଗୁଟେ ଅଛେ ବାଗିର୍ ଲାଗଲା। ଉପରକେ ଯାଇକରି ଟିକେ ଦେଖଲେ ଯାଏ ଜଣା ପଡ଼ବା ଆକ୍ଚୁଆଲି କାଣା ସେଟା ବୋଲିକରି। ଗୁଜା ହେଇକରି ତଲି ଆଡ଼ୁ ଅଛେ, ତ ବାଲ୍ ବାଲ୍ ବଚିଗଲି, ସେଥିର୍ ଉପରେ ନାଇଁ ପଡ଼ି କେନ୍ତା କରି। ଆଉ ଏବେ ଟିକେ ବୁଡ଼ମା ଆଉ ବୁଡ଼ିକରି ଦେଖମା କାଣା ସେଟା ଯେ। ଓ, ଦେଖି ପାରୁଥିବେ କାଣା ଅଛେ ଭିତରେ ଯେ। ମାନେ ଗୁଟେ ଲାଠିଟେ ସେଟା ଠିଆ ହେଇକରି ସେନେ ଥିଲା, କୁଆରେ। ଦେଖି ପାରୁଥିବେ କେଡ଼େ ଲାଠି ଯେ। ଏଟା ଯଦି ବାଜି ବୁଜା ଗଲା ବୋଲେ ଆଉ ନାଇଁନ, ସେଥିର୍ଲାଗି ବାହାର କରିଦେଲି। ଆଉ ବହୁତ ଦିନ ୟୁଜ୍ ନାଇଁ ହଉଥେର୍ ଏଇଟା କୁଆଁ ତ, ସେଥିର୍ଲାଗି କାଣା ମାନେ ପଡ଼ିକରି ଅଛେ। ହେଲେ ଗାଢ଼ ଅଛେ, ବହୁତ ଗାଢ଼ ଅଛେ କୁଆଁଟା। ଆଉ ଏଟା ଗାଧି ଗୁଧା ସାରିଲା ପରେ ଇନୁ ଡାଇରେକ୍ଟ ଘରକେ ଯିମା। ଲେଟ୍ ବି ହେଲାନ, ଭୋକ୍ କଲାନ, ଗଲେ ଖାଏମା ଟିକେ। ଏଇଟା ହଉଛେ ମୋର୍ ଗାଡ଼ି। ସୋ ଗାଇଜ୍, ଆମର୍ ଭିଡ଼ିଓ ଏନ୍ତା ସବୁବେଲେ ଦେଖୁଥାଉନ୍, ଆଉ ଲାଇକ୍ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ଗୁଟେ ଭିଡ଼ିଓରେ ଫେର୍ ଦେଖାମା ଆମେ। Thank you so much.